ପିଲାମାନେ, କାଣା ହାଲଚାଲ? ସବୁ ଠିକ୍ ଠାକ୍? ହଁ। ଦେଖ ୟାର, ତମେମାନେ ତ ଠିକ୍ ଠାକ୍ ଅଛ, ହେଲେ ମୋର୍ ଗାଣ୍ଡି ମୁଣ୍ଡ ସବୁ ଅନ୍ଧାର ହେଇଗଲା ନ। କେନ୍ତା କରି ବେଲେ, ଆ ଦେଖ। ଇ ପ୍ରକାର କୀର୍ତ୍ତନ ଦେଖିଲେ ତମେ ଆର୍ ଥାବେ ରହେସ ନ। ବାବୁକେ ବାନ୍ତି କରାବାର ବଡ଼ ବେଲ୍ ନାଇଁ। ତ ଛାଡ଼ ଇ ମର୍ଡର ବାଲି କୀର୍ତ୍ତନର କଥା। ତ ଆଜି ଆମେ ଆଲଗା କଥା ଲାଗୁଛୁ ସେ ଇତିଶ୍ରୀ କରର ବିଷୟରେ, ଯାର ବିଷୟରେ କି ସାରା ଦୁନିଆ, ୟୁଟ୍ୟୁବ, ଫେସବୁକ ଆର୍ ଯାହା ଯାହା ରହିଲା ପ୍ଲାଟଫର୍ମ ମାନକୁ ସବୁଆଡ଼େ ଚର୍ଚ୍ଚା ଚାଲିଛେ। ଚର୍ଚ୍ଚା ତ ଚାଲବାର ନା, ହେନ୍ତା କୀର୍ତ୍ତନ ଏକା କରସି। ଏଟା ମୁଇଁ ନାଇଁ କହେବାର, ବାଣପୁରର ଇ ମହାରାଜା କହୁଛନ୍। आप कहाँ थे ज्ञानी बाप? ଦେଖ ୟାର, ସକାଲୁ ମୁଇଁ ପିଣ୍ଡାରେ ବସିଥିଲି, ଆର୍ 8 ବର୍ଷିଆ ଛୁଆ ଆସିକି ମତେ ପଚରୁଛେ କି ଇତିଶ୍ରୀ କରର ଭିଡିଓ ଦେଖସୁ କାଁ ବୋଲି। ମୁଇଁ କହିଲି ହଁ। ତାପରେ ତାର ଏଭର ଭିଡିଓ ଗୁଟେ ଦେଖା ବଏଲା, ଲାଗି ମୁଇଁ ଇ ଭିଡିଓଟା ଦେଖେଇଦେଲି। ଶଲା ଛୁଆ ଇ ଲୁଲୁକାନିର ପଛେ ଯେନ୍ ଖେଲସନ୍ ଲୁଲୁକାନି, ହେ ଭିଡିଓ ଦେଖା ବଏଲା। ଦେଖ ୟାର, ଆମର ପୃଥିବୀ ଭିତରେ ଏନ୍ତା ବି ଲୋକ୍ ଅଛନ୍ ଯେ ଯେନ୍ ବୟସେ ଛୁଆକୁ ସ୍କୁଲ ଯିବାର କଥା, ଭଲ୍ ଭଲ୍ କଥା କହେବାର କଥା, ଶିଖାବାର ଜାଗାରେ ଚୁର୍ ଆର୍ ଠେଣ୍ଠ କେନ୍ତି ହେବେ ସେଟା ମାନେ ଶିଖଉଛନ୍। ଆଉ ଯଦି ମନା କରବ ବୋଇଲେ କହେବେ କି निकल लौड़े। ଦେଖ ୟାର, ଏଟା କଲି ଯୁଗ, ଇନେ ସବୁ କିଛି ହେଇପାରସି। ଦେଖ, ପୃଥିବୀରେ ଯେତ୍କି ବି ଲୋକ୍ ଅଛନ୍, ସଭେ ତ ଠିକ୍ ଥିବେ ବୋଲି ମାନେ ନାଇଁ ସେ, କାହାର ଭାବନା କେନ୍ତା ଥିବା ଯେ କିଏ ଜାନଛେ। ଯଦି ଗୁଟେ ଜାଗାକେ ଇତିଶ୍ରୀ କର ତାର୍ ପ୍ରୋଗ୍ରାମ କରବାର ଲାଗି ଯାଇଛେ, ଯେତ୍କି ବି ଲୋକ୍ ତାହାକେ ଭଲ୍ ପାଏସନ୍, ତାର୍ ପରଫରମାନ୍ସ ଦେଖବାର୍ ଲାଗି ସେନକେ ସଭେ ଯିବେ। ଯଦି ଇ ଟାଇମରେ ଇତିଶ୍ରୀ କର ଇ ପ୍ରକାର ଗୁଟେ ଯଦି ମୁଲକି ହସିରେ ମାରିଦେଲା ବେଲେ କଥା ତ ସଇଲା। ଏତ୍କି ହେଇଗଲେ ଲୋକମାନଙ୍କର କାରଟା କେନ ଆଡୁ ବାନ୍ତି ହେବା ଠିକ୍ ନାଇଁ। ଦେଖ ୟାର, ଇତିଶ୍ରୀ କର ନିଜର କଲାକେ ନିଜେ ପ୍ରଦର୍ଶନ କରବାର୍ ଲାଗି ଚାହେଁସି, ଆର୍ ସେ କଲାକେ ଲୋକମାନଙ୍କୁ ଦେଖାବାର୍ ଲାଗି ଚାହେଁସି। ହେଲେ ଇତିଶ୍ରୀ କରର ସେ ଭିଡିଓ ଭାଇରାଲ ହେଲା ପରେ ତାର୍ ପଛର କଳାକେ ଦେଖବାର୍ ଲାଗି ପସନ୍ଦ କରୁଛନ୍। अब तो सच बोल दे भोसड़ी के। ଦେଖ ୟାର, ସିଧା କଥାରେ ଦୁନିଆରେ ଏନ୍ତା ବି ରସିଆ ଅଛନ୍ ଯେ ଯେନ୍ ମାନେ କି ଇତିଶ୍ରୀ କରକେ ବହୁତ ପସନ୍ଦ କରୁଛନ୍, ସେମାନେ ପଇସା ଦେବାର ବାହାନାରେ ହାତକେ ଥରେ ହେଲେ ଟାମଡ଼ି ଦେବେ। କେନ୍ତା କରି ବେଲେ, ଆ ଦେଖ। ଦେଖ ୟାର, ଗଲାରେ ହାର ଥାଉ କି ନାଇଁ ଥାଉ, ପଇସା ଠିକ୍ ଧରୁଛେ। ଶଲା ମେସିନ୍ ବି ଫେଲ୍ ପଡ଼ିଯିବା। ଦେଖ ୟାର, ଇତିଶ୍ରୀ କର ପଇସା ଇ ହିସାବରେ ଧରୁଛେ ହେଲେ ଇତିଶ୍ରୀ କର ଭୁଲ ବୋଲି ନାଇଁ କହେବାର୍। ସେ ତ ନିଜର କଳାକେ ପ୍ରଦର୍ଶନ କରୁଛେ ଆର୍ ସେଥିରୁ ଦୁଇ ପଇସା ପାଉଛେ। ହେଲେ ଯେନ୍ ମାହାତ୍ମା ଗୁଟେ ପଇସା ଧରଉଛେ, ସେ କାଣା କରୁଛେ? ଏମିତି ଗୁଟ ଗୁଟ ପଇସା ଧରବାର କାଣା ଅଛେ? ଏକା ପାରକେ ବି ତ ଦେଇ ଦେଇ ପାରବ। କିଛି ନାଇଁ, ଶ୍ୱଶୁର ଘର ସମ୍ପତ୍ତି ବହୁତ ଅଛେ, ଯେତେ ଦେଲେ କେନେ ସରବା କେଁ? ଇତିଶ୍ରୀ କରକେ ହେଲେ କମ୍ ବୋଲଛ କେଁ? ଯେତେ ଜଣ ପଇସା ଧରବ ସେତେ ଚାହଲି ହେସି। ଦେଖୁଛ କାଁ, ଲାଜା ଲାଜା ହେଇଯାଉଛେ। ଦେଖ ୟାର ସାଙ୍ଗମାନେ, ଯେ ଯେନ୍ତା କରମ କରସି ସେ ସେନ୍ତା ଫଲ୍ ବି ପାଏସି। ଭଗବାନଙ୍କର ପାଖେ ଯାଉଛେ ବୋଲ, ଭଗବାନଙ୍କର ପାଖେ ଯିବାର ଆଗରୁ କୁକୁରା ମାକରା ଖାଇକିରି ଯିବ। ଦେଖ ୟାର, ପାପ କରିଛ ହେଲେ ସେ ପାପର ପରିଣାମ ବି ଭୋଗବାକେ ପଡସି। ଆର୍ ସେନ୍ତା ଇତିଶ୍ରୀ କର ସାଙ୍ଗେ ବି ହେଲା। ଦେଖ ୟାର, ତମେ ଯେତେ ବଡ଼ ବ୍ୟକ୍ତି ହେଇଥ ନା, ଯେତେ ବଡ଼ କଳାକାର ହେଇଥ ନା, କାଁ ହେବା? ଯଦି ଥରେ କଲା ଲାଗିଯାଏ ବୋଲେ ସେଟା ଆର୍ ଧୁବଲା ହେବା କେଁ? ଇତିଶ୍ରୀ କର ଟିକେ ଭୁଲ ଥିଲା ବୋଲି କାନ ହେନ୍ତା ହେଲା। କିଛି ବି ଫିଜିକାଲ କରୁଛ ବୋଇଲେ ଯଦି ଜଣେ ମୋବାଇଲ ବାହାର କରୁଛେ ବୋଇଲେ ତମେ ତାର ମୋବାଇଲ କ୍ୟାମେରା କାଁ ରେ ଏକା ହେବ? ଦେଖ ୟାର, ଏଟା କଲି ଯୁଗ ଆଏ, ଭରସାରୁ ନାଗନ୍ତି ନାଇନ। କେତେବେଲେ କିଏ ଆସିକିରି କିଏ ମିର୍ଚା ବମ କୁଚିକିରି ପଲେଇ ଯିବା, ନିଜେ ବି ଜାନି ନାଇଁ ପାର। ଇତିଶ୍ରୀ କର ନିଜର ଭୁଲ ଲାଗି ସାରା ଦୁନିଆରେ ଇ ପ୍ରକାର ଲଜ୍ଜିତ ହଉଛେ। ହେଲେ କାଁ କରବା, ତାର ଫଟା କରମରେ ଏଟା ଲେଖା ଥିଲା। ଯେତ୍କି ବି ଲୋକ୍ ମୋର ଇ ଭିଡିଓକେ ଦେଖୁଛ ବୋଇଲେ ତାକୁ ଖାଲି ଗୁଟେ କଥା କହେମି, ଆଜିକାଲି ଦୁନିଆଟା ଗୋଲ ଆଏ, ଦୁନିଆକେ ଗୋଲ ଦେଖା ନାଇଁ ଦେଖବ, ଚେପ୍ଟା କରି ଦେଖବ ବୋଇଲେ ଜାନି ପାରବ କେନ୍ଟା ଭୁଲ ଆର୍ କେନ୍ଟା ଠିକ୍ ଆଏ ଯେ। ତ ସେମାନେ ଛାଡ଼ ଏକା, ଆଜି ଭିଡିଓ ଏତିକି ଥିଲା। ଆଜି ଭିଡିଓ ଠିକ୍ ଲାଗଲା, ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ କରିଦବ ଆର୍ ଭିଡିଓଟା କେନ୍ତା ଲାଗଲା କମେଣ୍ଟସ ପରେ ନିହାତି କହେବ। ବହୁତ ଜଲଦି ଗୁଟେ ନୂଆ ବ୍ୟକ୍ତି ସାଙ୍ଗେ ନୂଆ ଭିଡିଓରେ ଭେଟ ପଡ଼ମା। ତ ରହୁଛେ, ଜୟ ମା ସମଲେଇ।